ଆନି ଦେବୁ ତାର ନନ୍ଦକେ। ରହ ତ ରହ। ଇ ପିଲା ଭେଲ କୃଷ୍ଣ ହେ ରେ। ହଁ। ତୁଇ କାଣା? ପିଲା ହଉଛେ କୃଷ୍ଣ ବାଲା, ମୁଇଁ କିଏ ଜାନିଛୁ? କିଏ? ମୁଇଁ ହଉଛେ କୃଷ୍ଣ ଟଂ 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 ଟଂ। ମା ଗୋ, ଟଂ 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 ଲାଗିଥିସି ନା ତୋରଟା? ହଁ। ବୋଲେ ତାର ତଲରଟା? ହଁ। ମା। ହେ ବାବୁ ଯଦି ତାର ମାଇ ଲାଗି ପାଗଲ ହଉଛି, ହଁ। ମୁଇଁ ଇତାର ମାଉସୀ ଲାଗି ପାଗଲ ହେ। ନାରୀ, ତମେ ଦୁଇ ଜଣ ପରେ ଭାଇ ଭାଇ। କିଏ? ତମେ। ହେବା ଧର। ବୁଆ, ହେ ତାର ମାଇ ଲାଗି ପାଗଲ ହଉଛେ ନି ହେଲା। ଆର୍ ମୁଇଁ ତାର ମାଝି ଲାଗି ବୋଇଲି, କାଁ ହେଲା? ମାଝି ଲାଗି ବୋଇଲୁ। ତାର ମାଉସୀ ଲାଗି। ତମର ଜାତ କୁଲା ଠିକ ନାଇଁ ନ। ମାଇନ୍ଡ ବି ଆର୍ ଠିକ ନାଇଁ ନ। ହେଥିର୍ ଲାଗି ତ ତମକେ ଡାକିଛୁ ଗୋ। ଛି ରେ, ମତେ ହେନ୍ତା କଥା ମାନେ ନାଇଁ କହ ମା। ନାଇଁ। ଗୁଟିଏ ସଜନୀ ରେ, ଦୁତିକା ଗା, ସଜନୀ ରେ, ମତେ ଆଣି ଦେ ରାଧା ଚନ୍ଦ୍ରମା। ସଜନୀ ରେ, ଦୁତିକା। ରହ ତ ରେ, ରହ ତ ରେ। ହିଆଡ଼େ ଦେଖୁଛୁ ଯେ, ହେ ଲୋକଟା ଶାଲ୍ ଉଢ଼ିଛେ। ହେଟା କେ ତୋର ମାଇ? ହେଟା ନାଇଁ ଦେଖବାର, ହେ ଲୋକ ମେଛା ଧରିଛେ ଯେ ନାଇଁ ଦେଖବାର। ଆଚ୍ଛା, ମେଛା ଧରିଛେ। ହେ ମେଛା ନାଇଁ ଧରବା, ହେଟା ତୋର ମାଇ କେ? ବୋଲେ ନାଇଁ ସେ। ଛିସ୍, କାହିଁ ଥିଲୁ ରେ? ହେ ତେରି। ଦୁତିକା ଗା, ସଜନୀ ରେ, ଦୁତି। ହେଟା ଦୁତି କେ? ହେଟା ବି ନାଇଁ ସେ। ମୋର ଆଡ଼େ କହେବୁ ବେଲେ ସିନା ହେବା। ହେଲା ଗୋ, ହେନ୍ତା ଭୁଲ କେନ୍ତା ଏନ୍ତା ହଉଛେ ବୋଲେ। କେନ୍ତା ହଉଛି? ସଜନୀ ରେ, ଦୁତିକା ଗୋ। କାଁ ବୋଇଲ? ଇ ଯେନ୍ତା ହଉଛେ ଯେ କି ନି? ହଁ। ତତେ ହରାବାର ପ୍ଲାନ କଲାନ। ମତେ ହରାବା? ନାଇଁ ଗୋ, ତତେ ଆର୍ ନାଇଁ ପାଏନ, ଆର୍ ଦିନୁ ଦିନ କେ ବୋଲୁଛେ। ଆର୍ ପାଏବା? ଦେଖୁଥା, କେନ୍ତା ହେବା ଯେ। ତୁଇ ସାମନାରେ ଅଛୁ ଆର୍ ହେ ଆଡ଼େ, ହେ ଗଛ୍ କେ, ହେ ଖୁଟ୍ କେ, କାଠି କେ, ପତର କେ। ଇ ଲୋକ କେନ୍ତା ହେଇଗଲାନ କେଁ ବୋଲୁଛେ? ହେ କହି ନି ଜାନବାର, ନା ହେଲେ ତୁଇ କେତେବେଲୁ ହଁ କରତୁ ନ। କାଁ ହେଲା? ତୋତେ ଲାଜ ନି ରେ। ସଜନୀ ରେ, ଦୁତିକା ଗୋ। ବୋଲେ ହେଟା ଦୁତି। ଏ ବୁଆ, ହେସି। ହେଟା ଦୁତି। ହୟ ଗୋ। ଇ ଲୋକ ଯେ ତୁଇ ତମେ ଯେନ୍ ଜାଗାରେ ଥିଲ, ସେନକି ମୁଇଁ ଯାଇଥିଲି। ମୁଇଁ ଅଲଗା ନିକେ ନି ଯିବା। ତ ତମର ଜାଗାରେ ସେ ଅଛନ୍, ସେମାନର ଜାଗାରେ ତମେ ଅଛନ୍, ମୁଇଁ କେନ୍ତା କରମି? ବୋଲେ ମୋର୍ ଶାଢ଼ୀ ପିନ୍ଧ ଧର୍ ଏନ୍ତା ହେଲେ। ତୁଇ। ତୁଇ ବି ତୋର ଏଡ଼କି ଲମ୍ହାଟା ପିନ୍ଧି ଯା ଯେ। ହଁ। ଖାଲି ଏନ୍ତା କୁଚେଇ କରି ଟିକେ ଇଆଡ଼େ ପକାବାର ଅଛି। ସତେ କେଁ? ତାକେ ଲାଜ ନାଇଁ ଲାଗବା? ହେନ୍ତା ନି କହ। ହୟ ବୋ। ଦୁତି ଖିଜବେ ହେନ୍ତା ନି କହ। ଦୁତି ଖୁଜୁରୀଟା ବଡ଼ା। ହୟ ଗା ବୁଆ। ତୁଇ ତ ହେନ୍ତା କରୁଛୁ ଗା ବୁଆ। କେନ୍ତା ଜାନିଛୁ ବେ? ଦୁତି ଯେନେ ଥିଲେ ଗଲା ମୁଡ଼ ତୁଇ ସେନେ ଠିଆ। ଆର୍ ମତେ ଦେଖୁଛୁ ଭେକ୍ ଭେକ୍। ଆର୍ ଦୁତିକେ ପଠେଇ ଦେଇଛୁ ତୋର ଜାଗା, କିନା ଭଲ୍ କାମ ତୁଇ ହେଲେ କରିଛୁ କେଁ? ଆମେ ଜାଗା ଚେଞ୍ଜ କରସୁଁ ଘା ଘା ନା। ଆଚ୍ଛା। ସଜନୀ ରେ, ଦୁତିକା ଗା, ସଜନୀ ରେ, ମତେ ଆଣି ଦେ ରାଧା ଚନ୍ଦ୍ରମା। ସଜନୀ। ହେଲା, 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 ହେଲା। ହେଲା, ହେଲା। ନାଇଁ, ଓ, ହେଲା ବୁଆ। ଆରେ ଭୁଲ ନାଇଁ କର। ହେଲା। ସଜନୀ ରେ, ଦୁତିକା ଗୋ, ମତେ ଆଣି ଦେ। ହୟ ଗା ବୁଆ। ତୁଇ କାହିଁ ଯାଉଛୁ ହେନକେ କହ ତ। ହୟ ଗୋ। ମୁଇଁ ହେଲେ କାଁ କରମି କହ? ତମେ ତମର ଆଘେ ଦଉଛ ତ, ମୁଇଁ ଯେନ୍ ଆଡ଼େ କରେ ସାଡ଼େ ଯାଇ ଠିଆ। ଇ ପିଲା ଗଲେ ହେନ୍ତାଟା। ତୁଇ କାଁ ହେଲା ଯେ ମୋର୍ ପଛାଡ଼େ ଥିସୁ ନା? ମୋର୍ ବୁଢ଼ା ଥିଲା ସଜେ ରହୁଛି। ତୁଇ ବି ହେନ୍ତା ହଉଛୁ। ଆହା। ସଜନୀ ରେ, ଦୁତିକା ଗା, ମତେ ଆଣି ଦେ ରାଧା ଚନ୍ଦ୍ରମା। ଦୁତିକା ଗା, ସଜନୀ ରେ। ଆଣି ଦେ ରାଧା ଚନ୍ଦ୍ରମା। କାହିଁ ଥିଲ ରେ? ଆଗୋ ଯମୁନାରେ ଆଜି ଯାହା ଦେଖିଛୁ ଯେ ଦୁଇ ଭାଇ ଦେଖି ଦେଇଛୁ। ସତେ? ଆଗୋ ଯମୁନାରେ ଆଜି ଯାହା ଦେଖିଛୁ ଯେ, କହେଲେ ନାଇଁ ସରେ ତାର ଗୁଣ ସୀମା ଗୋ। ସଜନୀ ଗୋ, ଏ ଦୁତିକା ଗୋ, ମୋର୍ ଧନ ରେ, ମୋର୍ ଭୁଲେଇ ରେ, ମୋର୍ ପୁଟକି ଗୋ। କୁକୁର ଖାଇ। ଭଲେ ଥା ଆର୍ ଭସ୍ମ ହେଇଯା ଗାଡ଼ ସ୍ୱାହା। ଆର୍ ଫଟୋ ହି ମୋର୍। ଆଗୋ ଯମୁନା କୂଳରେ ଯାହା ଦେଖିଛେ ଯେ, ଯମୁନା କୂଳରେ ଯାହା ଦେଖିଛେ ଯେ, ଆର୍ କହେଲେ ନା ସରେ ତାର୍ ଗୁଣ ସୀମା ଗୋ। ସଜନୀ ରେ ଦୁତିକା ଗୋ, ସଜନୀ ରେ ମତେ ଆଣି ଦେ ରାଧା ଚନ୍ଦ୍ରମା। ମୋର୍ ରାନୀ, ମୋର୍ ଗେହ୍ଲୀ, ମୋର୍ ସୁନା ପରି। ଆଗୋ ମୋର୍ କଥା ମାନ। ନାଇଁ ବୋଇଲି ଯେ। ମୋର୍ ଧନ ପରି। ନାଇଁ। ଆଗୋ ସାଜିବ ମୁହିଁ ପରମା। ଅଛୁ ଆମେ ଭିନ୍ନ ଭିନ୍ନ ଗୋ ଦୂତୀ, ଅଛୁ ଆମେ ଭିନ୍ନ ଭିନ୍ନ। ସୈନିକ। ଆଗୋ ସାଜିବ ମୁହିଁ ପରମା। ଅଛୁ ଆମେ ଭିନ୍ନ ଭିନ୍ନ ଗୋ ଦୂତୀ, ଅଛୁ ଆମେ ଭିନ୍ନ ଭିନ୍ନ। ଜୀବ ପରମକୁ ମିଶି ଗୁଟେ ଆତ୍ମା, ଜୀବ ପରମକୁ ମିଶି ଗୁଟେ ଆତ୍ମା। ଦୁତିକା ଗୋ ସଜନୀ ରେ, ଦୁତିକା ଗୋ ମତେ ଆଣି ଦେ ରାଧା ଚନ୍ଦ୍ରମା। ସୟନୀ। ଓଏ। ଯ ମୋର୍ ସୁନା ପରି। ମୁଇଁ ତୁମର କଥା ତ ମୂଲେ ମୂଲେ ବୁଝି ନାଇଁ ପାରୁଛେଁ ମା। ଆଚ୍ଛା, ମୋର୍ କଥା ଟିକେ ବୁଝି ନାଇଁ ପାରୁଛ? ମୁଇଁ ମୂଲେ ନାଇଁ ବୁଝି ପାରୁଛେଁ, କାଣା କହୁଛ? କାଣା ହେଇଛେ ଜାଣିଛ? କାଣା ହେଇଛେ? ଆଗୋ ଯୁଗେ ଯୁଗେ ଆମର ବନ୍ଧନ ଅଛେ ବୋଲି ମୁଇଁ ତମକେ କହୁଛେଁ। କାଁ ହେଲା? ହଁ, ତମେ ଯେନ୍ଟା ଶୁଣୁଛ ସେଟା ଏକ ସୟନୀ। ମା, ମତେ ପୁରା ଖୁଲା ଖୁଲି କରି କହ। କାଣା କହୁଛ ଯେ? ଆଚ୍ଛା, କାଣା ହେଇଛେ ଜାଣିଛ? କାଣା ହେଇଛେ? ଆଗୋ ଯୁଗେ ଯୁଗେ ବନ୍ଧା ଗୋ, ଯୁଗେ ଯୁଗେ ବନ୍ଧା ଗୋ, ଯୁଗେ ଯୁଗେ ବନ୍ଧା। ଆଚ୍ଛା। ଆରେ ଯୁଗେ ଯୁଗେ ବନ୍ଧା ଯୁଗଳ ଦୁହିଁ। ସଜନୀ ଗୋ, କୃଷ୍ଣ ପ୍ରେମେ ଶ୍ରଦ୍ଧା ନାଇଁ। ସଜନୀ ଗୋ, ଇ କୃଷ୍ଣ ପ୍ରେମେ ଶ୍ରଦ୍ଧା ନାଇଁ। ମାନେଟା କାଣା? ସଜନୀ। ହଁ। ତୁମେ ଯେନ୍ଟା ନାଇଁ ନାଇଁ ବୋଲୁଛ, ହଁ। କାଣା ହେଇଛେ ଜାଣିଛ? କାଣା ହେଇଛେ? ସେଇ ମୋର୍ ମାଇଙ୍କର ଆମର ସବୁବେଲେ ଯୁଗଲର ବନ୍ଦି ଅଛେ। ଆମର ଯୁଗେ ଯୁଗେ ଭାବ ବନ୍ଧନ ଅଛେ। ସତେ? ହେଥିର୍ ଲାଗି ଟିକେ ସେଇ ମୋର୍ ମାଇକେ ଆଣି ଦେବ ଯ ବୋଲୁଥିଲି। କାଁ ହେଲା? ହଁ, ଯେନ୍ଟା କହୁଛେ ହେଟା ଏକା। ସେ ରାଧା? ହଁ, ସୟନୀ। ଏ ସୁନିଆ ରେ, ଏ କୁଲିଆ, କୁଲିଆ ବୋଲଛେ, ଢୁଲିଆ। ଆ, ଆ, ଇଆଡ଼େ ଆ। ଆ, ଆ ଗୋ, ଆ। ଆରେ, କାଁ ହେଲା ଯେ ନାକକେ ସେକରି ରହୁଥିସୁ? ଶୁଙ୍ଗିଆ ବୋଇଲୁ କାଁ ଯେ? ସୁନିଆ ବୋଇଲି। ଆଁ? କଥାଟେ ସୁନିଆ ବୋଇଲି। ଓ, କଥାଟେ ସୁନିଆ ବୋଇଲୁ। ଏ ଦେଖ ତ, ତୁଇ କାଣା ବୋଲୁଥିଲୁ ଯେ? ମୁଇଁ? ହଁ। ଶୁଙ୍ଗିଆ ବୋଲୁଥିଲୁ କାଁ ବୋଇଲି। ତେ ଲାଜ। ସେ ରାଧାକେ ଦେଖି। ନମସ୍କାର, ମୁଇଁ କେନ୍ ରାଧା ବାଧା ନି ଦେଖି ମା। ତାର ନନ୍ଦକେ ଦେଖିଛୁ? ହଁ, ହଁ। ହଁ, ତୋର ଡିପାଟାର ନାଇଁ ଦେଖବୁ କେ? ସେ ଟେପରି କାନି ତ? ଯେନ୍ ସିଙ୍ଗନ୍ ଭଟ ଭଟ କରୁଥିସି। ହଏ, ହଏ। ହେଟା ଦେଖିଛେ। ଦେଖିଛୁ? ହଁ। ସେନକେ ଯା ଆର୍ ସେ ରାଧାକେ ଆନି ଦେବୁ ଯା ବୋଲୁଛି। କାଁ ହେଲା ଏ ମା? ଘା କରିଲା କବାଟେ କୁତ୍ତା। ରତ। ଇ ଗାଁ ଲୋକକେ ବି ପଚରା। କାଁ ବୋଲି? ଯେ, ହେ ରାଧାକେ ମୋର୍ ଠାନୁ ଅଧିକ ସୁନ୍ଦରୀ ଅଛେ। ଆଗୋ, ଗୁଟେ କଥା କହେମି କେଁ? ଯେ ତୁଇ କାଣା କହେବାର୍ ଲାଗି ଚାହୁଁଛୁ? ନାଇଁ। ଶୁନ୍। ରହ ତ, କାଣା କହେବାର୍ ଲାଗି ଚାହୁଁଛୁ? କାଣା କହେବାର୍ ଲାଗି ଚାହୁଁଛେ ବୋଇଲେ? ହଁ, ହଁ। ମୋର୍ ଆଗକେ ଦେଖବୁ ଯେନ୍ତା, ମୋର୍ ପଛକେ ଦେଖବୁ ସେନ୍ତା, ମୋର୍ ବାହାରି ଦେଖବୁ ଯେନ୍ତା, ଆର୍ ଭିତରି ବି ଦେଖବୁ ସେନ୍ତା। କାଁ ବୋଇଲୁ? ମୋର କାଣା ଅଭାବ ଅଛି? ନାଇଁ, ତୋର କିଛି ତ ଅଭାବ ନାଇଁ ନ ଯେ। ମୁଇଁ ତ ଅଛି। ସେ ରାଧା ହେଲେ ଯାକ ହଉଛି। ଯେ ହେଲେ କାଁ କରବୁ ରେ ମା? କାଁ ହେଲା? ଯାହାର ମନ ଯେନକେ ରସେ, ତାହାକେ ସେନେ ମଲି ଫୁଲ ଫୁଲ ବାସେ। ସେଟା ବି ଗୁଟେ କଥା। ସତ୍ କଥା କହେବା। ଆର୍ ଗୁଟେ କଥା କାଣା ହେଲା ଜାନଛୁ ମା? କାଣା? ତୁଇ ତ ସେ କେନ୍ଦୁ ଖୁର୍ଲି ଲେଖେନ୍ ଦିଶୁଛୁ ଗୋ। 1.5 ଫୁଟିଆ ଲେଖେନ୍, 1.5 ଫୁଟ। ଯେନ୍ ଚିରବାର୍ ଲାଗି ବଡ଼ ଗଛ ନି କାଟିଥିସନ୍ 1.5-1.5 ଫୁଟ କରି। ହଁ। ହେଡ଼କି ଶହେ କାତେ ଦିଶୁଛୁ। ଓଇ ରେ, ଆଜିକେ ନି ହେଲେ ଗଲେ ବି 47 ବରଷ ହେଲାନ। କେତେ? 47 ବରଷ। ହେଲେ ବି ତ 15 ବର୍ଷିଆ ଲେଖେନ୍ ଦିଶୁଛୁ ଗୋ। ହୋଏ, ଆର୍ କେନ୍ତା ସେ ହେନ୍ତା ବୋଲସୁ? ନାଇଁ, ନାଇଁ, ଭଲ୍ ଅଛୁ, ଉତା। ହୋଏ ଗୋ, ଯେବେ ଦେଖବୁ ବୋଲେ ଏନ୍ତା ଦିଶୁଥିମି। ଆର୍ ହେଇ ରାଧା, ଗୁଟେ କଥା କହେମି ବୋଲେ ତୁଇ ନି କହନି। କାହା କଥା? ଖସୁଏନଟା ଗୋ। ସେ ରାଧା। ସତେ ଗୋ ମାମୁ ଗୋ, ତୋର ଆଁଖ୍ ଫୁଟି ଯାଏ ଗୋ ମାମୁ। ମା, ହଁ ବୋଲ ତ। ସତେ ଗୋ। ଆଗୋ। ସେତାକେ ଦେଖ ତ ପସନ୍ଦ କରୁଛି। ସେତାକେ କସଭେଟ ଆର୍ ପେଣ୍ଟର ପ୍ଲସ୍ ମଖେଇ ଦେଲେ କି ନି ଛାଡ଼ି ଯିବା। ଆଗୋ। ମୁଇଁ ଅଛି। ଯେ ଗୁଟେ କଥା କହେମି? କାଁ ହେଲା? କାହିଁ କାଚ, କାହିଁ ମଣି, କାହିଁ ଘୋଡ଼ା ମୁତା ପଇଡ଼ ପାଣି। ମାନେ? କାହିଁ ଟିନ୍ ଟିନ୍ ଆର୍ କାହିଁ ଢିନ୍ ଢିନ୍, ହେଟା ବୁଝ। ତ ବାବୁରେ, ତମେ ଖରାପ ନାଇଁ ଭାବ। ମୋର୍ ମାଇର ତାକର ଯେନ୍ ଗାଧି ଯାଏସନ୍ ଆରୁ ସେ ଗାଧରା ଘାଟେ ପଥରେ ଯେନ୍ ନେଇ ରଗଡ଼ି ହେସନ୍। ସେ ରେଡ଼ି ରେସି ଯେନ୍। ହଁ, ସେ ନେଡ଼ି ଯେନ୍ ନେଇ ରେସୁସନ୍, ହେ ପଥରର ସରି ତମେ ନାଇଁ ହୋ। କାଁ ହେଲା? ହେ ପଥରର ସରି ତମେ ନାଇଁ ସେ। ଲାଜ ନାଇଁ ଲାଗବା? କାଁ ହେଲା ଯେ? ମା ବଡ ଭସ୍କି। ଆରେ ମୋର୍ ମାଇର କଥା ତୁଳନା କରୁଛ। ଫେର୍ ଖସୁଏନଟା ବୋଲୁଛେ, ତାକର ଘରେ ହେ ମାଖଲା ସାବୁନ ଫିକି ଦେଲାଟା ମାଖୁଛେ। ତତେ ଲାଜ ନାଇଁ ଗୋ। ହେତେ କହିଥା। ହଁ। ଆଗୋ ଯୁଗେ ଯୁଗେ ବନ୍ଧା ଗୋ, ଯୁଗେ ଯୁଗେ ବନ୍ଧା ଗୋ, ଯୁଗେ ଯୁଗେ ବନ୍ଧା। ଆରେ ଯୁଗେ ଯୁଗେ ବନ୍ଧା ଯୁଗଳ ଦୁହେଁ। ସଜନୀ ଗୋ, କୃଷ୍ଣ ପ୍ରେମେ ସଦା ରହେ। ସଜନୀ ଗୋ, ଆଗୋ ଗଛକୁ ଯେପରି ମୋର ପୁଷ୍ପ ସୁନ୍ଦର ଗୋ, ସେପରି ରାଧା ମୋହରେ। ଗଛକୁ ଯେପରି ମୋର ପୁଷ୍ପ ସୁନ୍ଦର ଗୋ, ସେପରି ରାଧା ମୋହରେ। ଗଛକୁ ଯେପରି ମୋର ପତ୍ର ସୁନ୍ଦର ଗୋ, ସେପରି ରାଧା ମୋହରେ। ଫୁଲେ ଫୁଲେ ଗଢ଼ା ଗୋ, ଫୁଲେ ଫୁଲେ ଗଢ଼ା। ଫୁଲେ ଫୁଲେ ଗଢ଼ା ଗୋ, ଫୁଲେ ଫୁଲେ ଗଢ଼ା ଗୋ, ଫୁଲେ ଫୁଲେ ଗଢ଼ା। ସଜନୀ ଗୋ, ଆଗୋ ଫୁଲେ ଫୁଲେ ଗଢ଼ା ମୋର ରାଧା ମାଏ। ସଜନୀ ଗୋ, କୃଷ୍ଣ ପ୍ରେମେ ଶ୍ରଦ୍ଧା ରାଏ। ସଜନୀ ଗୋ, ଆର୍ କାଣା ହେଇଛେ ଜାଣିଛ? କାଣା ହେଇଛେ? ଆଗୋ ଜହ୍ନକୁ ଯେପରି ମୋର କଇଁ ସୁନ୍ଦର ଗୋ, ସେପରି ରାଧା ମୋହରେ। ସଜନୀ ଗୋ, ଜହ୍ନକୁ ଯେପରି ମୋର କଇଁ ସୁନ୍ଦର ଗୋ, ସେପରି ରାଧା ମୋହରେ। ଘନ ପୁଷ୍ପ କେଶୀ ମୋର ସୁନ୍ଦର ଦିଶଇ ଗୋ, ସୁନ୍ଦର ଦିଶଇ। ଘନ ପୁଷ୍ପ କେଶୀ ମୋର ସୁନ୍ଦର ଦିଶଇ ଗୋ, ସୁନ୍ଦର ଦିଶଇ। ଆର୍ ତାକର ବିନା ଦୁତି ମୁଇଁ ନାଇଁ ପାରେ ରହି। ସଜନୀ ଗୋ, କୃଷ୍ଣ ପ୍ରେମ ସଦା ରହେ। ସୟନୀ। ହେଥିର୍ ଲାଗି ମୁଇଁ ରହି ନାଇଁ ପାରବାର୍ ସୟନୀ। ତୁମେ ମୋର୍ ମାଇର୍ ପାସ୍କେ ଯଅ। ଆର୍ ତମକେ ସେଇ କଳା କାନା ତୁମର ଭଞ୍ଜା ଡାକୁଥିଲେ ବୋଲି କହେବ। ନାଇଁ, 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 ମୁଇଁ ନାଇଁ ଯାଇ ପାରେ। ମୋର୍ ସୁନା ପରେ। ଏ ଦେଖ। ହଁ। ଏଟା ଗୋଟେ ପ୍ରଶ୍ନଟେ ଆସିଛେ। କାଣା ହେଇଛେ ଗୋ? କାଣା ପ୍ରଶ୍ନ ଆସିଛେ ଜାଣିଛ? କାଣା ହେଇଛେ? ସେ ଆଜ୍ଞା ହାରେ କାଏଁ ବୋଲିକରି କହିଛନ୍? କାଣା କହିଛନ୍? ଆର୍ କାଣା ଲେଖିଛନ୍? ହଁ, ହଁ। ଯେ ଇଟା ତ ହଉଛେ ମଗଶିର ମାସ। ଆଚ୍ଛା। ଲକ୍ଷ୍ମୀ ପୂଜା ଚାଲିଛେ। ହଁ, ହଁ। ତ ଯେତେବେଲେ ଜଗନ୍ନାଥ ଏବଂ ବଳରାମ ଲକ୍ଷ୍ମୀକେ ତାଙ୍କର ଘରୁ ତଡ଼ି ଦେଲେ, ସେତେବେଲେ ଲକ୍ଷ୍ମୀ ଯାଇକରି ତାଙ୍କର ମାତା ପିତାଙ୍କର ଘରେ ତ ନାଇଁ ରହି, କେନ୍ ଜାଗାରେ ରହିଥିଲେ? ଆଚ୍ଛା, ଯେତେବେଲେ ରହିଥିଲେ, ସେ ମନ୍ଦିରଟା ନାଁ କାଣା? ସେଟା ତ କହିଛନ୍ ବାଲିବନ୍ଧା ବୋଲିକରି କହିଲେ, ଠିକ କଥାଟେ। ଯେତେବେଲେ ସେ ମନ୍ଦିର କିଏ ତୁଲିଥିଲା? ଆର୍ କେତେ କେତେ ଲମ୍ବା ଚଉଡ଼ା ଥିଲା, କେତେ ଦିନେ ବନେଇଥିଲେ? ଯେତେବେଲେ ସେ ମନ୍ଦିରରୁ ଜଗନ୍ନାଥ ଏବଂ ବଳରାମ ଲକ୍ଷ୍ମୀକେ ଆନିକରି ଆଇଛନ୍, ତ ସେ ମନ୍ଦିରରେ କିଏ ପୂଜା ପାଉଛି? ଆଚ୍ଛା, ଠିକ ଅଛେ। ମାମୁଁ ଗୋ, ଟିକେ ଆସବ ଇଆଡ଼େ, ଟିକେ ଆସଲେ ସୁନ୍ଦର ଲାଗବା, ଭଲ ଲାଗବା। ସତେ ଗୋ ମାମୁଁ। ହେଁ? ତ ଯେତେବେଲେ ଘରୁ ତଡ଼ି ଦେଇଛନ୍ ଲକ୍ଷ୍ମୀକେ, ତ ଠିକ ଅଛେ, ଧର ତୋର ସାନ୍ଟା। ଏ ତୁମେ ଶୁଣ ଶୁଣ ସୁଜ୍ଞଜନ ଦେଇନ ମନ। ଏ ତୁମେ ଶୁଣ ଶୁଣ ସୁଜ୍ଞଜନ ଦେଇନ ମନ। ଯାହା ପଚାରିଲ ମତେ, ଯାହା ପଚାରିଲ ମତେ, ଯାହା ପଚାରିଲ ମତେ ଦେବି ପ୍ରମାଣ। ଏ ତୁମେ ଶୁଣ ଶୁଣ ସୁଜ୍ଞଜନ ଦେଇନ ମନ। ଏ ତୁମେ ଶୁଣ ଶୁଣ ସୁଜ୍ଞଜନ ଦେଇନ ମନ। ମାମୁଁ ଗୋ। ତ କାଣା ହେଇଛେ ଗୋ ପିଲା? କାଣା ହେଇଛେ ଗୋ ଭାଞ୍ଜି? ଆଗୋ ଶ୍ରୀମନ୍ଦିରୁ ବଡ଼ ଦେଉଲ, ଲକ୍ଷ୍ମୀ ଗଲେ ଯେ ସତର, ଲକ୍ଷ୍ମୀ ଗଲେ ଯେ ସତର। ମାମୁଁ ଗୋ, ତ କାଣା ହେଇଛେ ଗୋ ପିଲା? କାଣା ହେଇଛେ? କେତେ କୋଶ ଥିଲା ସେ ବାଲିବନ୍ଧ ଜାଣିଛ? କେତେ କୋଶ? ହେ? ହଁ। ତ କାଣା ହେଇଛେ ଗୋ ମାମୁଁ? ହଁ। ଆଗୋ 12 ଯେ କୋଶ, 12 ଯେ କୋଶ, 12 ଯେ କୋଶ, 12 ଯେ କୋଶ। ଆର୍ ବାଲିବନ୍ଧା ଗ୍ରାମ ଅଟଇ ଜାଣ। ହେ ତୁମେ ଶୁଣ ଶୁଣ ସୁଜ୍ଞଜନ ଦେଇନ ମନ। ହେ ତୁମେ ଶୁଣ ସୁଜ୍ଞଜନ ଦେଇନ ମନ। ମାମୁଁ ଗୋ, ଯେତେବେଲେ 12 ଯୋଜନଟା ଥିଲା ସେ ଜାଗାରେ, ହଁ, ତ କାଣା ହେଇଛେ? କାଣା ହେଇଛେ? ଲକ୍ଷ୍ମୀ ବୋଇଲେ, ହଁ, ଯଦି ମୋର୍ ମା ବୁଆ ଘରକେ ଯିମି ବୋଇଲେ, ଜଗନ୍ନାଥ ଆର୍ ବଳରାମ କାଣା କରବେ? ଜଗନ୍ନାଥକେ ବୋଲବେ ବଳରାମ ଯେ, ଯା। ତୋର ଶାଶୁ ଶଶୁରକେ ମୁଡ଼ିଆ ମାରବୁ, ବରୁଣ ରଜାକେ ମୁଡ଼ିଆ ମାରବୁ। ଆର୍ କହେବୁ ଯେ ମୋର ଭୁଲ ହେଇଗଲା। ହଁ। ଆର୍ ଚାଲ ଯିମା ବୋଲବୁ ଆର୍ କହେବୁ। ହଏ। ବୋଇଲେ ମୋର୍ ବାପା ଛାଡ଼ି ଦେବେ। ଛାଡ଼ି ଦେବେ। ବରୁଣ ରଜା ଛାଡ଼ି ଦେବେ। ହଁ। ମୋର୍ ମାତା ପିତା ଘର ଘରକେ ବି ନାଇଁ ଯାଏ। ନାଇଁ ଯାଏ ବୋଇଲା। ତ କାଣା କଲେ? ବାଲିବନ୍ଧ ଠାନେ ସେ କାଣା କରିଛନ୍? ଗୁଟେ ଗୃହ ନିର୍ମାଣ କଲେ। କିଏ ନିର୍ମାଣ କରିଥିଲେ? ବିଶ୍ୱକର୍ମା। ବିଶ୍ୱକର୍ମାକୁ ଡାକିଣୁ। ଘର ଗୁଟେ ଯେ ତୋଲିଣୁ, ଘର ଗୁଟେ ଯେ ତୋଲିଣୁ। ବିଶ୍ୱକର୍ମାକୁ ଡାକିଣୁ। ଘର ଖଣ୍ଡେ ଯେ ତୋଲିଣୁ, ଘର ଖଣ୍ଡେ ଯେ ତୋଲିଣୁ। ଆରେ ବାର ଠାରେ ବାର ତିଆରିଲେ, ତିଆରିଲେ ଗୋ, ତିଆରି ଯେ ଦେଲେ। ମାମୁଁ ଗୋ, ଯେତେବେଲେ ଲକ୍ଷ୍ମୀ ବିଶ୍ୱକର୍ମାକେ ସ୍ମରଣା କଲେ, ଆର୍ ଆଡ଼େ ବାର ଠାଡ଼େ ବାର କରି କରି ମତେ ଘରଟେ ତିଆରି ଦିଅ ବୋଇଲେ। ତ କାଣା କରିଛନ୍? ସେ ସଙ୍ଗେ ସଙ୍ଗେ ଯେତେବେଲେ ମନ୍ଦିରଟେ ତିଆରି କରିଛନ୍, ତାର ନାଁ ହଉଛେ ବଡ଼ ଦେଉଳ। ହେଁ, ତ ସେଠାରେ କାଣା ହେଇଛେ? 12 ବର୍ଷ ଯାକ ଥିଲେ। ଇଥିର କଥାଟେ ପିଲାକେ ପଚରେ ଦେଖମା ଫେର୍। ହେଁ, ତ ଇ ସମୟରେ କାଣା ହେଇଛେ? ଲକ୍ଷ୍ମୀଙ୍କର ଠାନକେ ଯାଇକରି ଅନ୍ନ ଭୋଜନ କରି କରି ଲକ୍ଷ୍ମୀକେ ଯେତେବେଲେ ଆଣିକରି ଆସଲେ, ତ ସେ ବଡ଼ ଦେଉଲେ କିଏ ପୂଜା ପାଉଛି? ହଁ, ହଁ। ସେ ଆଜ୍ଞାଙ୍କର ପ୍ରଶ୍ନ। ତାର ମାନେ ଲକ୍ଷ୍ମୀ ଯେନ୍ ସେ ବାଲିବନ୍ଧା ଠାନେ ଗୁଟେ ଘର କରିଥିଲେ। ହଁ। ଯେତେବେଲେ ଜଗନ୍ନାଥ ବଳରାମ ଯାଇକରି ତାହାକୁ ଲକ୍ଷ୍ମୀକେ ଧରି ଆଇଲେ, ଧରିକରି ଆସଲେ, ସେ ମନ୍ଦିରରେ କିଏ ଅଛେ ବର୍ତ୍ତମାନ, କିଏ ପୂଜା ପାଉଛି? ପୂଜା ପାଉଛି। ହେଁ। ରାଇଟ। ମାମୁଁ ଗୋ, ଲକ୍ଷ୍ମୀଙ୍କର ଭାଇ ହେଲେ କିଏ ଜାଣିଛୁ? ଲକ୍ଷ୍ମୀଙ୍କର ଭାଇ ହେଲେ ଜଳନ୍ଧର। ଆର୍ କିଏ? ଆର୍ କିଏ ମୁଇଁ ନାଇଁ ଜାନି। ସତେ କି? ଆର୍ ଗୁଟେ ଚନ୍ଦ୍ର। ଆଉ ଗୁଟେ କିଏ? ହେନ୍ତା ସବୁ ଯାକର ମୁଇଁ କହିଦେମି। ନାଇଁ କହିବୁ? ନାଇଁ କହୁ? ଆର୍ ଗୁଟେ ଅଛେ। କିଏ ଅଛେ? ଆଗୋ କୁବେରକୁ ଯେ ରଖିଲେ, ଧନ ସମ୍ପତ୍ତି ଯେ ଦେଲେ ଗୋ, ଧନ ସମ୍ପତ୍ତି ଯେ ଦେଲେ। ହେଥିର୍ ଲାଗି ବୋଲିକରି କୁବେର ମହାରାଜ ଯେନ୍ ଜାଗାରେ ଥିବା, ଲକ୍ଷ୍ମୀ ବି ସେ ଜାଗାରେ ବିରାଜମାନ କରିଥିସନ୍। ହେଁ? ଲକ୍ଷ୍ମୀ ଯାହା, କୁବେର ବି ତାହା। ଆଚ୍ଛା, ଆର୍ ଗୁଟେ କଥା, ସମୟ ହେଲେ ତ କହେମା ଯେ, କୁବେରକେ କାଏଁ ହେଲା ଯେ ତଲେ ଆସନ ନି ଦିଆଗଲା, ଉପରେ ଆସନ ଦିଆଗଲା? ବେଶ, ବେଶ। ହଁ, ହଁ। ଆଚ୍ଛା, ଆଚ୍ଛା। क्या बात, क्या बात। ତ ସେଥିରେ କାଣା ହେଇଛି ଗୋ ମାମୁଁ? ଆଗୋ କୁବେରକୁ ଯେ ରଖିଣ, ଲକ୍ଷ୍ମୀ ଚଲିଲେ ସଦନ ଗୋ, ଲକ୍ଷ୍ମୀ ଗଲେ ନିଜ ସଦନ। କୁବେର ଯେ ସେହି ବଡ଼ ଦେଉଲରେ, ବଡ଼ ଦେଉଲରେ, ମା ବଡ଼ ଦେଉଲରେ। ଆର୍ ପୂଜା ପାଉଅଛି ଶୁଣି ଜାଣୁ ବ୍ରଜମୋହନ। ହେ ତୁମେ ଶୁଣ ସୁଜ୍ଞ, ସୁଜ୍ଞ ଜନ ଦେଇନ ମନ। ମାମୁଁ ଗୋ, ସେ ବଡ଼ ଦେଉଲରେ କୁବେର ସେ ଜାଗାରେ ପୂଜା ପାଉଛି। ମାମୁଁ ଗୋ, ଏ ଯଦି ଅବିଶ୍ୱାସ ହେଲା, ଲକ୍ଷ୍ମୀ ପୁରାଣରେ ଭଲା ଗୋ, ବିଷ୍ଣୁ ପୁରାଣରେ ଭଲା। ଯଦି ଅବିଶ୍ୱାସ ହେଲା, ଲକ୍ଷ୍ମୀ ପୁରାଣରେ ଭଲା ଗୋ, ବିଷ୍ଣୁ ପୁରାଣରେ ଭଲା। କହି ସୁରେଶ ନ ଧରିବ ଦୋଷ, ନ ଧରିବ ଦୋଷ, ନ ଧରିବ ଦୋଷ। ଆର୍ ଗୁରୁ ପାଦରେ ପଶେ ଶରଣ ସୁଜ୍ଞ ଜନ। ହେ ତୁମେ ଶୁଣ, ଶୁଣ, ସୁଜ୍ଞ ଜନ ଦେଇନ ମନ। ବାବୁ, ଉଆ, ଉଆ। ତୁମେ ଯେନ୍ କଥା କହୁଛ ଯେ, ହଁ, ସଜନୀ। ଏଟା ଗୁଟେ ସମ୍ଭବ କଥା କେଁ? ସଜନୀ। ହଁ। ତୁମେ ଆର୍ କାଁ ହେଲା ଯେ ମତେ ଘାଟି କରି ମାରୁଛ ସଜନୀ? ନି ମା। ଏ ମା, ଆର୍ କେଭେ ନି କହୁ, ଇ ପିରେ ଯା। ଇ ଗୁଟେ ପାର ଗଜ। ଆରେ ନାଇଁ ଯେ ମୁଇଁ ରାଧାର ପୁରରେ ଦାମୋଦର, ନି ଯେ ମୁଇଁ ରାଧାର ପୁର। କାଁ ହେଲା ବୋ? ଆରେ ଯିବାକୁ ତ ଲାଗୁଅଛି ଡରରେ ଦାମୋଦର, ନି ଯେ ମୁଇଁ ରାଧାର ପୁର। ମା ଗୋ, ଶୁନ୍ ତ। ହଁ। ତୁଇ ଇଆଡ଼େ ଟିକେ ଟିକେ ଜୋଶ ବଢ଼ାଲା ବେଲେ ମତେ। ହଁ। ଇ ଯେ କୁଲା କୁଲା ହାଲି ପାରୁଛେ ଦେଖ। କିଏ? ଆର୍ କି? ହେ ଯଦି ପାରୁଛେ ବୋଲେ ଅଲଗାଟେ ଦେଇଦେ। ଅଲଗା ଦେମି? ହଁ। ତୋସୁ କେନ୍ ଆଡୁ ଆନମା? କିଛି ନି, ବାଲଗୁଡ଼ା ଦୁ ଗଲେ। ସତେ କି? ଆରେ ନେଇ ଦେମି ରାଧାର ପୁରରେ ଦାମୋଦର, ନେଇ ଦେମି ରାଧାର ପୁର। ଆରେ ଯିବାକୁ ତ ଲାଗୁଅଛି ଡରରେ ଦାମୋଦର, ଦେମି ରାଧାର ପୁର। ଆରେ ନେଇ ଦେମି ରାଧାର ପୁରରେ ଦାମୋଦର, ନେଇ ଦେମି ରାଧାର ପୁର। ଆଗୋ ସେ ତ ପତିବ୍ରତା ସତୀ, ବୋଲିବେ ଦୁ ଚାରି ଦୂତୀ। ଏନେ ଗୁଟେ ଡ୍ୟାନ୍ସ ହେବା ବୋଇଲେ ସିନା। ମା, କେନ୍ତା? ଗଛ ଖୁଟ ଲେଖା ରଡୁଥିଲେ ନି ହୁଏ। ସତେ କେଁ? ହେବା? ସତେ? ଆଚ୍ଛା, ହଉ, ଠିକ୍ ଅଛି। ମୋର୍ ସାଙ୍ଗେ ବି ତୁଇ ଯିବୁ ତ? ଆଗରଟା ହେତଉଛୁ ଯେ ଆର୍ ହେବା କେଁ ରେ? ସତେ ବୋ। ଆଚ୍ଛା, ଠିକ୍ ଅଛି। ଆଗୋ ସେ ତ ପତିବ୍ରତା ସତୀ, ବୋଲିବେ ଦୁ ଚାରି ଦୂତୀ। ଏ ସେ ତ ପତିବ୍ରତା ସତୀ, ବୋଲିବେ ଦୁ ଚାରି ଦୂତୀ। ଆର୍ ଲାଜ ମହତକେ ନେଇ ନ ତୋର ଡରରେ ଦାମୋଦର, ନି ଦେମି ରାଧାର ପୁର। ନି ଦେମି ରାଧାର ପୁରରେ ଦାମୋଦର, ନି ଦେମି ରାଧାର ପୁର। କାଁ ହେଲା? ଏଟା ତ ସେ ବେଲରଟା ଟିକେ ଦେଲୁ। ହଁ। ତାର ଆଗରଟା ଟିକେ ଦେ। ଆଗରଟା? ଆଗରଟା କେନ୍ତା? କେନ୍ତା ହଉଥିଲା? ଉଠବସ, ଉଠବସ ହଉଥିଲୁ ଗାଡ଼ି। ରାଧା ଝାଟଡୁ, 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 ଲଟା ଘିଟି ଯା, ଲଟା ଘିଟି ଯା ବୋଲବା। ସତେ କେଁ? ଆରେ ନେଇ ଦେମି ରାଧାର ପୁରରେ ଦାମୋଦର, ନେଇ ଦେମି ରାଧାର ପୁର। ହେ ଯିବାକୁ ତ ଲାଗୁଅଛି ଡରରେ ଦାମୋଦର, ନେଇ ଦେମି ରାଧାର ପୁର। ମାମୁଁ ଗୋ। ଭାଞ୍ଜି ଗୋ। ଏ ଦେଖ ତ, କାଁ ହେଲା? ଏ, ପେଟ ସିନା ଟିକେ ବାହାରି ପଡ଼ିଛେ। ଦେଖୁଛୁ ଏନ୍ତା। ସବୁ ଠିକ୍ ଅଛେ ତାହେଲେ ନା? ତୋର ରାଧାକେ ଡାକ ଦେବୁ ଆର୍ ତୋର ବାଣୀକେ ଡାକ ଦେବୁ, ଯଦି ମୋର୍ ସାଙ୍ଗେ ସିଲୋ ଲାଇ ଯଦି ଖେଲି ଦେଲା ବେଲେ ନି କେ ମୁଇଁ ତାର୍ ସାଙ୍ଗେ ହଲିଆ ରହିଯିମି। ନାଇଁ ରେ ବୁଆ, ଇ ପୁଟକି ମାହାଜି ମାନକେ ପାରି ଭରସା ନାଇଁ। ତ ମାମୁଁ ଗୋ। ଖାଇ ଖାଇ କରି ଘରେ ଗୁଟେ ଗଲେ ନା। ଖାଇ ଖାଇ କରି, ଏକ୍ଚୁଆଲି ସତ୍ କଥା। ମାମୁଁ ଗୋ, ହଁ। ଯାହାର ଯଦି ନି କେ, ହଁ। କୌଣସି ପରିଶ୍ରମ କାମ ଟିକେ ବି ନାଇଁ କଲା। ହଏ। ଟିକେ ଅଚିନ୍ତା ରହେଲା, ମାନେ ତାର୍ ମୂଲେ ଚିନ୍ତା ନାଇଁ ରହେଲା। ହଏ ଗୋ ମା। ଯେନ୍ତା କଲେ ବଲେ ତାର୍ ଦେହ ଟିକେ ଅଲଗା ହେବା। ଶୁନ୍ ତ। ଆର୍ ତୁଇ ଲାଖ ଟଙ୍କା ବି ଯଦି କମାନି କରୁଥିବୁ ବେଲେ ନି କେ, ହଁ। ତାର୍ ମୂଲେ ଯଦି ଚିନ୍ତା ଅଛି, ହଏ। ଲାଖ ଟଙ୍କା ବି କାମ ନାଇଁ ଦିଏ। ମୁଇଁ ହେଲେ କମ୍ ଟେନସନରେ ଅଛେଁ, ତଥାପି ତ ଧୁମା ହଉଛେ ମୋର୍। ଲେଖାନ୍ ଫୁଲିଛେ। ସତେ? ହଁ। ହଁ। ଆଜି ରାଧା ନି ହେଲା, କେନ୍ତା କରମି? ହେତାକେ ଫୋନ କର, ସେତାକେ ଫୋନ କର, ସେତାକେ। ଆଜି ବାଣୀ ନି ହେଲା, ସେତାକେ ଫୋନ କର, ସେତାକେ ଫୋନ କର, ସେତାକେ ଫୋନ କର। ଫେର୍ ଆସମି ଆରି ନା କୁଟମି କୁଟ କୁଟା କରି ହେଡ଼କିଟା ଗୁଟେ, ହେଡ଼କିଟା ଗୁଟେ। ବହି କରବ। ତଥାପି ପେଟ ବାହାରି ପଡୁଛି, କାଁ କରମି? ଖାଇ ଦଉଛୁ ଅଧିକା ନାଇଁ? ନାଇଁ ଖାଇବା। ହେଲେ ଗଲେ ନାଇଁ ନ ଆଗର ଗଣେଶର। କମ୍ ଖାଇଲେ ବି ଯାହାର ପିଣ୍ଡ ଅଛେ ବାହାରବା କାଁ ବୋଲ? ହଁ, ହେଲା ଯେ। ଆରେ ନି କହୋ ନୀତି କଥା, ଏ ଗୋବର ନନ୍ଦର ବେଟା। ଏ ନି କହୋ ନୀତି କଥା, ଏ ଗୋବର ନନ୍ଦର ବେଟା। ଆର୍ ସୁରେଶ ପିଲାର ଏଗି ଗିରରେ ଦାମୋଦର, ନିଜେ ମୁଇଁ ରାଧାର ପୁର। ଆର୍ ନିଜେ ମୁଇଁ ରାଧାର ପୁରରେ ଦାମୋଦର, ନିଜେ ମୁଇଁ ରାଧାର ପୁର। କାଁ ହେଲା? କହେବା ଟିକେ ଦେଖ ତ। ଟିକେ ଦେଖ। ସତେ କେ? ଦିନେ ଲଗେଇ ଥା ତ, କାଲକେ ଇଞ୍ଜେକ୍ସନ ନାଇଁ ଦିଏ କରମି କେ, ସିଲାଇନ। ହେନ୍ତା ବୋଲବା? ଆଚ୍ଛା, କହିଦେ। ନାଇଁ ହେବା। ସତେ କେ? ହଁ। ଆରେ ନିଜେ ମୁଇଁ ରାଧାର ପୁରରେ ଦାମୋଦର, ନିଜେ ମୁଇଁ ରାଧାର ପୁର। ଆରେ ଯିବାକୁ ତ ଲାଗୁଅଛି ଡରରେ ଦାମୋଦର, ନିଜେ ମୁଇଁ ରାଧାର ପୁର। ଗୋ ବାବୁ। ସୟନୀ। ଆରେ ତୁମେ ଏନ୍ତା କଥା ମାନେ ନାଇଁ କହ, ମୁଇଁ ନାଇଁ ଯାଏ। ସୟନୀ। ହଁ। ତୁମେ ଯଦି ନାଇଁ ଯାଏ ବଲବ, ଦେଖ ମୁଇଁ ଉଚକି ହେଲେ। ଦେଖ ରେ। ନାଇଁ ଉଚକି ହରେ, 3 ହାତ ଜିଭ୍ ଲମି ପଡ଼ସି। ଉଚକି ହେଲେ କେନ୍ତା ହେସି ନାଇଁ ଜାନେ। 3 ହାତ ଜିଭ୍ ଲମି ପଡ଼ସି। ହେନ୍ତା ବି ହେସି? ହଁ। ସୟନୀ। ତାହେଲେ ମୁଇଁ ମହରା ଖାଇଦେବି। ମହରା ଖାଇଦଉଛେ। ମୋରା ଖାଇଲେ ଫେପଲ କେନ୍ତା କରୁ? ଫେପଲ ଉଗଲେ ଉଗଲେ। ଗୁଟେ କଥା ମୁଇଁ ବୁଝି ନାଇଁ ପାରୁଛେ ସୟନୀ, ମତେ କାଁ ହେଲା ଯେ ଗୁଲି ଘାଟି କରି ମାରୁଛ? ତମ ବିନା ଆର୍ ମୋର୍ କିଏ ଅଛେ କହ ତ? ହଁ। ଆର୍ କେନ୍ତା ସେ ହେନ୍ତା କଥା କହୁଛୁ? ଆଚ୍ଛା। ଆଗୋ ତୋର୍ ବିନା ମୋର୍ କେ ଅଛେ, ମୁଇଁ କହେମି କାହାକେ? ତୋର୍ ବିନା ମୋର୍ କେ ଅଛେ, ମୁଇଁ କହେମି କାହାକେ? ମୁଇଁ ଜାନିଛେଁ ତୋର୍ କଥା ବୁଆ। ଦୁତିକା ଗୋ, ମୋର୍ ଲାଗି ସମୟ ଦେବ ଟିକେ। ଇହାଚିନ୍ ଦେଖ କେନ୍ତା ଭୁର୍ ଦଉଛେ ମତେ ଯେ। ଦୁତିକା ଗୋ, ମୋର୍ ଲାଗି ସମୟ ଦେବ ଟିକେ। ଏ ତୋର୍ ବିନେ ମୋର୍ କେ ଅଛେ, ମୁଇଁ କହେମି କାହାକେ? ଆର୍ ତୋର୍ ବିନେ ମୋର୍ କେ ଅଛେ ଗୋ, କହେମି କାହାକେ? ରସିଆ ଗୋ, ତୁମର୍ ଲାଗି ସମୟ ଦେମି ଟିକେ। ଆଚ୍ଛା। ନା ରେ ବାଘ ଧରା। ଦୁତିକା ଗୋ, ମୋର୍ ଲାଗି ସମୟ ଦେବ ଟିକେ। ଆଗୋ ତୋର୍ ବିନା ମୋର୍ କେ ଅଛେ, ମୁଇଁ କହେମି କାହାକେ? ତୋର୍ ବିନା ମୋର୍ କେ ଅଛେ, ମୁଇଁ କହେମି କାହାକେ? ସଜନୀ ରେ, ମୋର୍ ଲାଗି ସମୟ ଦେବ ଟିକେ। ସଜନୀ ରେ, ମୋର୍ ଲାଗି ସମୟ ଦେବ ଟିକେ। ତୋର୍ ବିନେ ମୋର୍ କେ ଅଛେ ଗୋ, କହେମି କାହାକେ? ତୋର୍ ବିନେ ମୋର୍ କେ ଅଛେ ଗୋ, କହେମି କାହାକେ? ରସିଆ ଗୋ, ମୋର୍ ଲାଗି ସମୟ ଦେମି ଟିକେ। ରସିଆ ଗୋ, ମୋର୍ ଲାଗି ସମୟ ଦେମି ଟିକେ। ଜାନିଛ? କାଣା? ଆରେ ମନର ଆଶା ମୋର ପୁରା କର ସଜନୀ ମୋର। ଯାଇ ଆନି ଦେ ରାଧା ମାଇ ଗଲାର ହାର। ଆଶା ମୋର ପୁରା କର ସଜନୀ ମୋର। ଯାଇ ଆନି ଦେ ରାଧା ମାଇ ଗଲାର ହାର। ହାୟ ରେ ମୋର ଲକ୍ଷ୍ମଣୀ ସିନା। ଆରେ ତୋର ବିନେ ମୋର ଜୀବନ ଗଲେ ଯାଉ ସିନା। ହାୟ ରେ ମୋର ଲକ୍ଷ୍ମଣୀ ସୁନା। ତୋର ବିନେ ମୋର ଜୀବନ ଗଲେ ଯାଉ ସିନା। ଆରେ ତୋର ବିନେ ମୋର କେ ଅଛେ ମୁଇଁ କହେମି କାହାକେ? ଆବେ ତୋର ବିନେ ମୋର କେ ଅଛେ ମୁଇଁ କହେମି କାହାକେ? ସଜନୀ ଗୋ, ମୋର୍ ଲାଗି ସମୟ ଦେବ ଟିକେ। ରସିଆ ଗୋ, ମୋର୍ ଲାଗି ସମୟ ଦେବି ଟିକେ। ସଜନୀ ଗୋ, ମୋର୍ ଲାଗି ସମୟ ଦେବ ଟିକେ। ରସିଆ ଗୋ, ମୋର୍ ଲାଗି ସମୟ ଦେବି ଟିକେ। ସଜନୀ, ତମେ ଯାଅ, ମୋର୍ ସୁନା ପରେ ଯାଅ ଗୋ। ଜିମି? ହଁ। ତୋର ଗୁଲଗୁଲା ଲାଗି ବୋଲିକରି ଜିମି ବୋଲୁଛେଁ। ନାଇହେଲେ ନି ଯାଏତି। ଆଗୋ ଯାଅ। ସତେ? ହଁ ସଜନୀ। ଯେ ମତେ କାଣା କାଣା ଦେବ? ଆଗୋ ତମେ ଜାଣା ବୋଲବ ତାଣା ଦେବ। ଦେବ? ହଁ, ହଁ। ସତେ? ହଁ ସଜନୀ। ଦେଖ, କହି ଦଉଛେଁ। ହଁ। ଟିକଲି ଆନିଦେବ, ଚେପନା ଆନିଦେବ, ନଖପାଲିଶ ଆନିଦେବ, ଅଲତା ଆନିଦେବ, କାନଫୁଲି ଆନିଦେବ, ନାକରଟା ଆନିଦେବ, ସାୟା ଆନିଦେବ, ଶାଢ଼ୀ ଆନିଦେବ, ବ୍ଲାଉଜ ଆନିଦେବ, ଆଇବ୍ରୋ ଆନିଦେବ, ଲିପଷ୍ଟିକ ଆନିଦେବ, ସବୁ କିଛି ଆନିଦେବ। ହେଲା, ହେଲା, ହେଲା। ବାବୁ ଲେଖି ସାରିଲେନ। ଲେଖିଲୁ ବୁଆ? ତମେ ଯେତେ କହି ତ ଆଗକେ ଲେଖି ତ ଚାଲିନ, ତମେ ଆର୍ ଦୁଇ ତିନିଟା ଅଧିକା ଲେଖି ଦେଇଛନ୍ ଭଲିଆ ଲାଗୁଛେ ମତେ। କେ ଜାନିଛେ ମା? ସଜନୀ। ସତେ? ଠିକ୍ ଅଛେ ହେନ୍ତା ହେଲେ। ହଁ। ଆନିଦେବ ତ? ହଁ, ହଁ। ଯାଉଛେ ହେନ୍ତା ହେଲେ। ହଁ, ତମେ ଯେ ଯାଅ। କେନେ ଥିବ ତମେ? ଆଗୋ ମୁଇଁ ହେ କଦମ ଗଛ ତଲେ ଥିମି। ଦେଖ, ଉପରକେ ନାଇଁ ଚଢ଼ବୁ ରେ ବୁଆ। ହଁ, ସଜନୀ। କାଣା? ତଲେ ଥିମି। ତଲେ ଖୁଟି ମାନେ ଗିରି ଯାଇଛେ। ଉପରକେ ଚଢ଼ିଯିବୁ ଯଦି ଏଇଟା ଭାଙ୍ଗି ଯିବା, ପଡ଼ି ଗଲୁ ବୋଇଲେ ଆର୍ କାହିଁ ନାଇଁ ହଉନ। ହେ ଦେଖ, ଖୁଟି ଦେ କେନ୍ତା ହେଇଛେ। ସତ୍ କଥା। ସଜନୀ, ତମେ ଯାଅ ତାହେଲେ। ହେ ବାବୁ, ତୁଇ କେନେ ଥିବୁ ବୋ? ଏ ବନ୍ତରେ ଥିବେ ପରେ। ଆସିଲେ ତାକର୍ ନେ କଥା ହେବ, ମନକେ ଆସିବ। ଯାଇଥିଲୁ ଝାଡ଼ା, ଆର୍ କାଁ କରବୁ, ତାଲା ଦିଆ ହେଇଛେ, ପଲେଇ ଆଇଲି। ସଜନୀ, ତାହେଲେ ତମେ ଯାଅ। ସତେ? ହଁ, ହଁ। ଠିକ୍ ଅଛେ, ହେନ୍ତା ହେଲେ ମୁଇଁ ଯାଉଛେ। ହଁ। ଚାଲ ଗୋ ଯିମା। ମତେ ସାଙ୍ଗନେ ଦିଅ କେ। ଚାଲ।